Hello, my dear students, welcome to the class. ତ ପିଲେ, ଆମେ ଜାନିଛୁ କି ଯେ ଜାଭା ପ୍ରୋଗ୍ରାମିଂର ଆମର କନସେପ୍ଟଟା ଚାଲିଛେ, ହେଲା। ତ one of the most important ଯେନ୍ଟା କି ଟପିକ୍ ଆଜି ଆମେ ଡିସ୍କସନ୍ କର୍ମା। ତ ପହଲାରୁ ଗୁଟେ ଜିନିଷ କହି ଦଉଛେଁ ପିଲେ, ଯେନ୍ ମାନେ ପ୍ରିଭିୟସ୍ ଭିଡ଼ିଓ ନାଇଁ ଦେଖବାର୍ ଦେଲି, ଜାଭାର ଇଣ୍ଟ୍ରୋଡକ୍ସନ୍ ଚାପ୍ଟରଟା ଷ୍ଟାର୍ଟିଂ ଭିଡ଼ିଓ ମାନେ ନାଇଁ ଦେଖବାର୍, ତ ସେମାନେ ଯାଇକିନା ପହଲା ସେଟାକେ ଓଭରଭ୍ୟୁ କରିନିଅ, ହେଲା। ତାପରେ ବେଟର ବୁଝି ପାରବ କି ଯେ ଆମେ କନସେପ୍ଟକେ ଯେତେବେଲେ ଏଣ୍ଟର କର୍ମା, ସେ ଭିତରେ କେନ୍ କେନ୍ଟା ଇମ୍ପୋର୍ଟାଣ୍ଟ କନସେପ୍ଟ ଅଛେ ଆଉ କେନ୍ କେନ୍ଟାକେ ଆମେ କ୍ୟାପଚର କରବାର୍କେ ଟ୍ରାଏ କରୁଛୁ, କେନ୍ ହିସାବରେ ଆମେ କୋର୍ସକେ କମ୍ପ୍ଲିଟ୍ କରୁଛୁ, ହେଲା। ତ ଦେଖ, ପହଲା ଜିନିଷ ହେଲା କାଣା, ଜାଭା ପ୍ରୋଗ୍ରାମକେ ବୁଝବାର୍ ଲାଗି ନା ପିଲେ, ତ ସବୁଥିରୁ ତା ସ୍ମଲେଷ୍ଟ ପାର୍ଟ ମାନକୁ, ସ୍ମଲେଷ୍ଟ ୟୁନିଟ୍ ମାନକୁ ଆମକୁ ଜାନବାର୍ ଲାଗି ପଡ଼ବା। ଯେନ୍ତା କି ସିମ୍ପଲ ଜିନିଷଟେ, ଗୁଟେ ଘର ବନାବାର୍ ଲାଗି ଯେତେବେଲେ ବି ଆମେ ଘର ବନାବାର୍ଟା ମାନେ ଆରମ୍ଭ କରସୁଁ, ପହଲା କାଣା ପ୍ଲାନିଂ କର୍ମା, ଗୁଟେ ମିସ୍ତ୍ରୀକେ ଡାକମା, କେନ୍ତା ହିସାବରେ ବଜେଟ୍ ଅଛେ, କେନ୍ ହିସାବରେ ଖର୍ଚ୍ଚା ହବା, ତାର ସ୍ମଲ୍ ସ୍ମଲ୍ ଏଲିମେଣ୍ଟ ମାନେ କାଣା କାଣା ଦରକାର ପଡ଼ବା, ଇଟା ଦରକାର ପଡ଼ବା, ସିମେଣ୍ଟ ଦରକାର ପଡ଼ବା, ଛଟ୍ ଦରକାର ପଡ଼ବା। ତ ଇ ଯେନ୍ ଜିନିଷ ମାନେ ଗୁଟେ ଆମେ ଓଭରଭ୍ୟୁଟା ଆନସୁ ନା, ତ ସେଇ ହିସାବରେ ଇ ଆମେ ଜାଭାର ଟୋକେନ୍ସକେ ଆଜି ବୁଝବାର୍ ଲାଗି ଟ୍ରାଏ କର୍ମା। ଦେଖ, ହେଲା। ତ ଜାଭାର ଟୋକେନ୍ସ ଗୁଟେ ଏନ୍ତା ଜିନିଷ ଆଏ ପିଲେ, ଯେନ୍ଟା କି ୱିଦାଉଟ୍ ଟୋକେନ୍ସ କେବେ ବି ଆମେ ପ୍ରୋଗ୍ରାମ ଲେଖି ବି ନି ପାରୁ। ଇ ଟୋକେନ୍ସ ଯେନ୍ ଅଛେ ନା, ଏଟା ମୁଇଁ କହୁଛେଁ, ଏଟା ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଜିନିଷଟା, ଯେନ୍ଟା କି ପୁରା ବେସିକ୍, ମାନେ ଷ୍ଟାର୍ଟିଂ ଯେତେବେଲେ ବି ପ୍ରୋଗ୍ରାମିଂ ଲେଖବାଟା ଷ୍ଟାର୍ଟ କରବ, ତ ସବୁବେଲେ ସେ ଜାଗାରେ ଟୋକେନ୍ସର ୟୁଜଟା ଆସବା। ୱିଦାଉଟ୍ ଟୋକେନ୍ସ ଆମେ କେବେ ବି ପ୍ରୋଗ୍ରାମିଂ ଲେଖି ବି ନି ପାରୁ, କିଛି କାମ ବି କରି ନି ପାରୁ। ବୁଝିପାରଲ ପିଲେ? ତ ଏବେ ଦେଖ, ଆମେ ପହଲା ଜିନିଷ ବୁଝମା କାଣା, ଜାଭା ଟୋକେନ୍ସ। ତ ଜାଭା ବେଲେ କାଣା ଅଲରେଡି ଜାନି ସାରିଛ, ଗୁଟେ ପ୍ରୋଗ୍ରାମିଂ ଲାଙ୍ଗୁଏଜଟା, ଅବଜେକ୍ଟ ଓରିଏଣ୍ଟେଡ୍ ପ୍ରୋଗ୍ରାମିଂ ଲାଙ୍ଗୁଏଜ ଆଏ। ତ ଟୋକେନ୍ସକେ ବୁଝମା, ଟୋକେନ୍ସ ଗୁଟେ କାଣା ପିଲେ ଦେଖ, tokens is the smallest element of a programming language. ପୁରା ସିମ୍ପଲ ୱେରେ ଆମେ ଏତ୍କି କହେସୁଁ କି ଯେ ଟୋକେନ୍ସ ବେଲେ ହେଲା ଗୁଟେ କାଣା, ସବୁଥିରୁ ସ୍ମଲେଷ୍ଟ ଏଲିମେଣ୍ଟ ଗୁଟେ ପ୍ରୋଗ୍ରାମିଂ ଲାଙ୍ଗୁଏଜର। ଯେତେବେଲେ ସ୍ମଲେଷ୍ଟ ଏଲିମେଣ୍ଟକେ ଆମେ ବୁଝୁଛୁ, ତାକେ ହିଁ କୁହାଯାଏସି କାଣା? ଟୋକେନ୍ସ। ବଟ୍ ଟିକେ ମୁଇଁ ତାକେ ଆଡଭାନ୍ସ ଫର୍ମାଟରେ ଆଉ ଟିକେ ଲେଖିଛେ, ଦେଖ, tokens is the smallest element of a program that is identified by compiler. Compiler ଏକା ଆଇଡେଣ୍ଟିଫାଏ କରୁଛେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ତା ସ୍ମଲେଷ୍ଟ ଏଲିମେଣ୍ଟ ମାନକୁ, ଯେନ୍ ଏଲିମେଣ୍ଟ ମାନକୁ ନେଇକିନା ଗୁଟେ ଟୋକେନ୍ସ ବନୁଛେ, ସେଟା ଏବେ ଆମେ ଡିସ୍କସନ୍ କର୍ମା, ହେଲା। ନେକ୍ସଟ ଆଉ ଗୁଟେ କାଣା ଲେଖା ହେଲା ବୋଲେ ଦେଖ, every Java statement and expression are created using tokens. ଯେତେ ବି ଜାଭାରେ ଷ୍ଟେଟମେଣ୍ଟ ଲେଖୁଛ ଅର୍ ଯେତେ ବି ଜାଭାରେ କିଛି ବି, ମାନେ କିଛି ବି ମେଥଡ ଲେଖୁଛୁ, କିଛି ବି ଷ୍ଟେଟମେଣ୍ଟ ଲେଖୁଛୁ, କିଛି ବି ଏକ୍ସପ୍ରେସନ ଲେଖୁଛୁ, ସେତେବେଲେ ସବୁବେଲେ ଆମକୁ କାଣା ଦରକାର ପଡ଼ବା ପିଲେ? ଟୋକେନ୍ସ ଦରକାର ପଡ଼ବା, ହେଲା। ୱିଦାଉଟ୍ ଟୋକେନ୍ସ କେବେ ବି ଆମେ ଲେଖି ବି ନାଇଁ ପାରୁ। ଜଷ୍ଟ ମୁଇଁ ଗୁଟେ ସିମ୍ପଲ ଗୁଟେ ପ୍ରୋଗ୍ରାମିଂଟେ ଲେଖି ଦେଇଛେ ପିଲେ, ହେଲା। ଇ ପ୍ରୋଗ୍ରାମିଂକେ ଜଷ୍ଟ ଜାନି ପାରବ, ମୁଇଁ ଇ ଜାଗାରେ ତମକୁ ହାଇଲାଇଟେଡ୍ କରିଥିଲି ଯିମି କି ଯେ କେନ୍ଟା ଆମେ ୟୁଜ୍ କରୁଛୁ ଗୁଟେ, ଯେନ୍ କହୁଛୁ ଟୋକେନ୍ସ, ଟୋକେନ୍ସର କେନ୍ କେନ୍ଟା କେନ୍ ହିସାବରେ ଆମେ ୟୁଜେସ୍ କରିଛୁ। ସେଥିର୍ଲାଗି ମୁଇଁ ଜଷ୍ଟ ଗୁଟେ ପ୍ରୋଗ୍ରାମ ଲେଖିଛେ। ଏନ୍ତା ନି ଭାବ କି ଯେ ଆମେ ପ୍ରୋଗ୍ରାମ ଲେଖବାଟା ଷ୍ଟାର୍ଟ ହେଇଗଲା, ନାଇଁ। ପ୍ରୋଗ୍ରାମ ଏଟା ଜଷ୍ଟ ମୁଇଁ ଗୁଟେ ଏକ୍ସାମ୍ପଲ ଦେଇଛେ ତମକୁ, ମୁଇଁ ଆଇଡେଣ୍ଟିଫାଏ କରବାର୍ ଲାଗି ମତେ ଟ୍ରାଏ କରୁଛେ। ବୁଝି ହେଲା ପିଲେ? ଦେନ୍ ଦେଖ, ଇ ଯେନ୍ ଟୋକେନ୍ସ ହେଲା, ଇ ଟୋକେନ୍ସ କାଣା ଜାନି ପାରଲ? One of the smallest element of programming language. ଯେତେ ବି ସ୍ମଲେଷ୍ଟ ଏଲିମେଣ୍ଟ ମାନେ ଅଛେ ପ୍ରୋଗ୍ରାମିଂ ଲାଙ୍ଗୁଏଜର, ସେଟା ହେଲା କାଣା? ଟୋକେନ୍ସ ବୋଲି କୁହାଯିବା, ହେଲା। ତ ସେ ଯେନ୍ ଟୋକେନ୍ସ ଅଛେ ପିଲେ, ସେନ କାଣା କାଣା, କେନ୍ କେନ୍ ଟାଇପ୍ସ ଅଫ୍ ଟୋକେନ୍ସ ଅଛେ ଦେଖ। ଆମେ କହିପାରମା କି ଯେ ଟାଇପ୍ସ ଅଫ୍ ଟୋକେନ୍ସ, ହେଲା, ଟାଇପ୍ସ ଅଫ୍ ଟୋକେନ୍ସରେ ଆମେ କେନ୍ କେନ୍ଟା ଦେଖବାର୍ ଲାଗି ପାଉଛୁ ଦେଖ। ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ କନସେପ୍ଟ ହେଲା ପିଲେ, ଏଇଟା ହେଲା କିୱାର୍ଡ, ଦେନ୍ ଆଇଡେଣ୍ଟିଫାୟର, ହେଲା, ଦେନ୍ ହେଲା ତମର ଅପରେଟର, ଓକେ, ଦେନ୍ ହେଲା ଲିଟରାଲ୍ସ, ଦେନ୍ ସେପାରେଟର ଅର୍ ତାକେ ଆମେ ପଙ୍କ୍ଚୁଏଟର୍ସ ବୋଲି ବି କହେସୁଁ ପିଲେ, ପଙ୍କ୍ଚୁଏଟର୍ସ, ହେଲା। ତ ମୁଇଁ କାଣା ଲେଖିଲି ଦେଖ, ଟାଇପ୍ସ ଅଫ୍ ଟୋକେନ୍ସ, ଯେନ୍ ଆମେ ଟୋକେନ୍ସ ମାନକୁ ଆମେ ୟୁଜ୍ କରୁଛୁ ପ୍ରୋଗ୍ରାମିଂ ଲାଙ୍ଗୁଏଜରେ, ସେ ଯେନ୍ ଟୋକେନ୍ସ ମାନେ ଅଛେ ସେଟା କାଣା କାଣା ପିଲେ? କିୱାର୍ଡ ହେଲା, ଆଇଡେଣ୍ଟିଫାୟର ହେଲା, operator, literals, separator and punctuators ବୋଲି ବି ତାକେ କୁହାଯାଏସି, ହେଲା। ତ ଦେଖ, ଇ ଯେନ୍ ଗୁଟେ ଗୁଟେ ଏକ୍ସାମ୍ପଲ, ଇଟା ଆମେ ତ ସେପାରେଟ ହିସାବରେ ଆମେ ପଢ଼ମା କି କିୱାର୍ଡସ୍ କାଣା, ଆଇଡେଣ୍ଟିଫାୟର, ଅପରେଟର, ଲିଟରାଲ, ସେପାରେଟର, ଇଟା ଯାହା ବି ପଢ଼ିତେଲ୍ ଯିମା ବେଲେ ଗୁଟେ ଗୁଟେ ପ୍ରୋଗ୍ରାମିଂ ବି ଇମାନଙ୍କର ଭିତରେ ଆସିତେଲ୍ ଯିବା। ବଟ୍ ଟ୍ରାଏ କର ଏବେ ବୁଝବାର୍ ଲାଗି କି ଯେ ଇ ଯେନ୍ ଆମେ ଗୁଟେ ସିମ୍ପଲ ପ୍ରୋଗ୍ରାମଟେ ଜାଭାର ଲେଖିଛୁ, ହେଲା, ସିମ୍ପଲ ଜାଭାର ଗୁଟେ ପ୍ରୋଗ୍ରାମିଂଟେ ଆମେ ଏକ୍ସାମ୍ପଲଟେ ନେଇଛୁଁ, ଯେନ୍ଟା କି ଆମେ କାଣା ଜାନି ପାରମା, କିୱାର୍ଡସ୍ କେନ୍ଟା, ଆଇଡେଣ୍ଟିଫାୟର କେନ୍ଟା, ଲିଟରାଲ୍ସ କେନ୍ଟା, ଅପରେଟର କେନ୍ଟା, ପଙ୍କ୍ଚୁଏଟର୍ସ କେନ୍ଟା, ଇ ଭିତରୁ ଆମେ ବୁଝି ପାରମା ତାକେ। କ୍ଲିୟର ବୁଝି ହେଲା? ତ ଏବେ ମୁଇଁ କାଣା ତମକୁ କହିଲି ପିଲେ, ଇ ଯେନ୍ ଆମେ ଟୋକେନ୍ସକେ ୟୁଜ୍ କରୁଛୁ, ଟୋକେନ୍ସ ହେଲା କାଣା, ପ୍ରୋଗ୍ରାମିଂ ଲାଙ୍ଗୁଏଜର ସ୍ମଲେଷ୍ଟ ଏଲିମେଣ୍ଟ ହେ। ଆଉ ବିନା ଟୋକେନ୍ସରେ କେବେ ବି ଆମେ ଗୁଟେ ପ୍ରୋଗ୍ରାମଟା ଲେଖି ନେଇ ପାରୁ। ତ ସେ ଯେନ୍ ଆମେ ଟୋକେନ୍ସକେ ୟୁଜ୍ କରୁଛୁ, ସେ ଭିତରେ ଦେଖ, ପହଲା ଜିନିଷ ହେଲା କାଣା, କିୱାର୍ଡ। ତ କିୱାର୍ଡ ଯେନ୍ ଲେଖୁଛ ପିଲେ, କିୱାର୍ଡଟା ହେଲା ସବୁବେଲେ ସେଟା ଗୁଟେ ପ୍ରୋଗ୍ରାମିଂ ଲାଙ୍ଗୁଏଜରେ ରିଜର୍ଭ ଫର୍ମାଟରେ ଥିବା। Keyword is a reserve word, ହେଲା। ଯାହା ବି ରିଜର୍ଭଡ ଅଛେ, ମିନ୍ସ ୱିଦାଉଟ୍ କିୱାର୍ଡ କେବେ ବି ଆମେ ପ୍ରୋଗ୍ରାମିଂଟା ଷ୍ଟାର୍ଟିଂ ହିଁ କରି ନି ପାରୁ। ତ ତାକେ ଏକା କିୱାର୍ଡ ବୋଲିକିନା କହୁଛୁ। ଜଷ୍ଟ ସିମ୍ପଲ ହିସାବରେ ଜଷ୍ଟ ମୁଇଁ ତମକୁ କହିଦେଲି ପିଲେ, ହେଲା। କିୱାର୍ଡ ପଢ଼ମା ପଛେ, ଡିସ୍କ୍ରିପସନ ପଢ଼ମା, କାଣା ଅଛି, କେତେଟା କିୱାର୍ଡ ଅଛି, ଏକ୍ସାମ୍ପଲ କାଣା ପଢ଼ମା, ହେଲା। ବଟ୍ ଦେଖ, ଇନ ଦେଖ, ପହଲା ଜିନିଷ ମୁଇଁ ତମକୁ କିୱାର୍ଡ ବତେଇ ଦଉଛେ ପିଲେ। ଇନ ଯେନ୍ କ୍ଲାସ ଲେଖା ହେଇଛେ, କ୍ଲାସ ଗୁଟେ କାଣା ହେ? କିୱାର୍ଡ ହେ, ହେଲା। ତାପରେ ଇନ ଯେନ୍ ଅଛେ ପବ୍ଲିକ, ଷ୍ଟାଟିକ, ଭଏଡ, ଏଟା ସବୁ ଗୁଟେ ଗୁଟେ କାଣା ହେ? କିୱାର୍ଡ ହେ, ହେଲା। ତାପରେ ଦେଖ, ମୁଇଁ ତମକୁ ସିକ୍ୱେନ୍ସ ହିସାବରେ ବତେଇ ଦେଲି ଯାଉଛେ ପିଲେ, କାଣା କାଣା ଅଛେ ମୁଇଁ ତମକୁ ବତେଇ ଦେଲି ଯାଉଛେ, ହେଲା। ଦେନ୍ ହେଲା କାଣା? ଇଣ୍ଟ। ଇଣ୍ଟ ଗୁଟେ କାଣା? କିୱାର୍ଡ ହେ। ତ ଏଟା ସବୁ ଗୁଟେ ଗୁଟେ ଏକ୍ସାମ୍ପଲ ହେବା କାହାଟା? କିୱାର୍ଡର। ଦେଖ, ପ୍ରୋଗ୍ରାମିଂ ଷ୍ଟାର୍ଟିଂ କଲା, କିୱାର୍ଡ ଆମେ ୟୁଜ୍ କଲା, ବୁଝି ହେଲା? ଏବେ ଦେଖ, 2 ନମ୍ବର ଜିନିଷ ମୁଇଁ ତମକୁ ବତାମି, ଆଇଡେଣ୍ଟିଫାୟର ପ୍ରୋଗ୍ରାମିଂରେ କାଣା ଅଛେ। ଆଇଡେଣ୍ଟିଫାୟର ବେଲେ ଗୁଟେ ନେମିଂ ୱାର୍ଡ, ଯେନ୍ଟା କି ଆଇଡେଣ୍ଟିଫାଏ କରବା। ମୋର୍ ନାଁ ଗୁଟେ ସ୍ପେସିଫିକ ନାଁଟେ ଅଛେ ନା ବୋଲେ ଓମ୍ ବୋଲିକିନା, ହେଲା। ତ ମୋର୍ ନାଁ ଯେନ୍ତା ଗୁଟେ ଅଛେ, ତ ଆମେ ସେନ୍ତା ହିସାବରେ ଗୁଟେ ଯାହାକେ ବି ଡିଫାଇନ୍ କରୁଛୁ, ଗୁଟେ ନେମିଂ ହିସାବରେ, ଗୁଟେ ନାଁ ହିସାବରେ ଡିଫାଇନ୍ କରୁଛୁ, ତାକେ ଆମେ ଜାନି ପାରମା କାଣା? ନେମିଂ ୱାର୍ଡ ବେଲେ ହେଲା ଆଇଡେଣ୍ଟିଫାୟର। ଯେନ୍ଟା କି ଆଇଡେଣ୍ଟିଫାୟର କେନ୍ ଜାଗାରେ ଅଛେ ଦେଖ, ଇନ ମୁଇଁ ଯେନ୍ତା ଡିଫାଇନ୍ କଲି A, B, C, ଏଟା ଗୁଟେ କ୍ଲାସର ନାଁ ଯେନ୍ ଲେଖିଛେ, A ବୋଲି ଯେନ୍ ଲେଖିଛେ, ଏଟା ଗୁଟେ କାଣା ହେବା? Identifier. Identifier is a naming word. ଗୁଟେ ନାଁ ହିସାବରେ ତାକେ ଡିଫାଇନ୍ କରାହେସି, ହେଲା। ତାପରେ ଦେଖ, ନେକ୍ସଟ ହେଲା କାଣା? ଅପରେଟର। ଅପରେଟର ବେଲେ ଯେତ୍କି ବି ପୁରା ପିଲେ ଏରିଥମେଟିକାଲ ଲଜିକାଲ ଅପରେସନ ମାନେ ଅଛେ, ମାନେ ଯେନ୍ତା କି ଆମେ କହୁଛୁ ଏରିଥମେଟିକାଲ କାଲକୁଲେସନ କରବାର୍ ଲାଗି ଯେନ୍ଟା ଆମେ ସିମ୍ବଲକେ ୟୁଜ୍ କରୁଛୁ, ପ୍ଲସ୍, ମାଇନସ୍, ସବଟ୍ରାକ୍ସନ, ମଲ୍ଟିପ୍ଲିକେସନ। ତାପରେ logical operation, greater than, smaller than, is equal to, greater than is equal to, smaller than is equal to, ଏଟା ସବୁ ହେଲା କାଣା? ଅପରେଟର। ଅପରେଟର ବହୁତ ସାରା ଟାଇପ୍ସ ଅଛି ପିଲେ। ଆଉ ଅପରେଟର ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଚାପ୍ଟର। ଇ ଖାଲି ଅପରେଟର ପଢ଼ବାର୍ ଲାଗି ଆମକୁ ମ୍ୟାକ୍ସ ଟୁ ମ୍ୟାକ୍ସ 5ଟାରୁ 7ଟା କ୍ଲାସ ଲାଗବା, ହେଲା। ପୁରା ମୁଇଁ ଡିଟେଲ୍ସ ତମକୁ ଗୁଟେ ଗୁଟେ ଅପରେଟର, ଗୁଟେ ଗୁଟେ ଟାଇପ୍ସ, ଦୁଇ ତିନିଟା ପ୍ରୋଗ୍ରାମ ଲେଖିକି ବତାମି, ବୁଝି ହେଲା? ପେସେନ୍ସ ରଖ, ସବୁଟା ପୁରା କମ୍ପ୍ଲିଟ କରମା ବୋଲେ ଟପିକ, ହେଲା। ବହୁତ ସାରା ଷ୍ଟୁଡେଣ୍ଟର ରିକ୍ୱେଷ୍ଟ ବି ଆସିଥିଲା କି ଯେ ସାର୍, ଜାଭା ପ୍ରୋଗ୍ରାମିଂଟା ଆମକୁ ଦରକାର ଯେନ୍ତା କରି ହେଲେ ବି, ବିକଜ ମୁଇଁ ବହୁତ ଷ୍ଟୁଡେଣ୍ଟକେ ଦେଖିଛେ ପିଲେ, ଇ ଯେନ୍ ପ୍ରୋଗ୍ରାମ ଅଛେ ନା, ଇ ପ୍ରୋଗ୍ରାମକେ କାଣା କରସନ୍ ଜାନିଛ? ସେମାନେ ସ୍କିପ୍ କରିଦେସନ୍, କିଛି ଆମକୁ ପଢ଼ବାର୍ ନିନ। ଇ ଗୁଟେ ପ୍ରୋଗ୍ରାମିଂରୁ ତମକୁ 16 ମାର୍କର କ୍ୱେଶ୍ଚିନ୍ ଆସୁଛେ ଜାଭା ପ୍ରୋଗ୍ରାମିଂରୁ, ହେଲା। ତ ସେଥିର୍ଲାଗି ଏବେ ଛୁଟି ଅଛେ, ତ ଛୁଟିରେ ମୁଇଁ ପୁରା ଟୋଟାଲ ଜାଭା ପ୍ରୋଗ୍ରାମିଂଟା କନସେପ୍ଟଟା କ୍ଲିୟର କରଉଛେ ପିଲେ। ସେଇ ଫାର୍ଷ୍ଟ ଇୟର ସିଲାବସ୍, ସେଇ ସେକେଣ୍ଡ ଇୟର ସିଲାବସ୍ଟା ପୁରା ପଢ଼ମା ଆମେ। ଓକେ, ଦେଖ ନେକ୍ସଟ। ତ ଆଇଡେଣ୍ଟିଫାୟର କେନେ ଜାନଲ? ନେମିଂ ୱାର୍ଡ, A ହେଲା, B ହେଲା, C ହେଲା, ଏଇଟା ହେଲା ଆଇଡେଣ୍ଟିଫାୟର। ନେକ୍ସଟ ଆମେ ଦେଖମା ପିଲେ ଅପରେଟର। ଆଚ୍ଛା, ଅପରେଟର ବେଲେ କାଣା? ଏବେ ମୁଇଁ କହିଲି, ଯେନ୍ଟା କି ଅପରେସନ ପରଫର୍ମ କରବାର ଲାଗି ଆମେ ଯେନ୍ ସିମ୍ବଲକେ ୟୁଜ୍ କରୁଛୁ, ହେଲା। ଯେନ୍ତା କି ଏଇ ଜାଗାରେ ଦେଖ, ମୁଇଁ ଏଇ ଜାଗାରେ ଗୁଟେ ଅପରେଟର ୟୁଜ୍ କରିଛେ ପ୍ଲସ୍। ପ୍ଲସ୍ ଗୁଟେ କାଣା? ଏଡିସନ କରବାରଟା, ଏଡିସନ କରବାର ଲାଗି ୟୁଜ୍ କରିଛେ ନା ପିଲେ? ତ ସେଟା ଗୁଟେ ହେବା କାଣା? ଅପରେଟର। ବୁଝି ହେଲା? ମାଇନସ୍ ହେଲା ଅପରେଟର, ମଲ୍ଟିପ୍ଲିକେସନ ହେଲା ଅପରେଟର, ସବଟ୍ରାକ୍ସନ ହେଲା operator, greater than operator, smaller than operator, relational operator କୁହାଯାଏସି ତାକେ, ହେଲା। ଏରିଥମେଟିକାଲ ଅପରେଟର, ଲଜିକାଲ ଅପରେଟର, ବହୁତ ବିଟ୍ ୱାଇଜ ଅପରେଟର, ବହୁତ ଟାଇପ୍ସ ଅଫ୍ ଅପରେଟର ଅଛେ ପିଲା। ଆମେ ଗୁଟେ ଗୁଟେ ତାକେ ୱାନ୍ ବାଇ ୱାନ୍ ଆମେ ପଢ଼ିତେ ଯିମା, ହେଲା। ନେକ୍ସଟ ଦେଖ, କିୱାର୍ଡ ଜାନଲ, ଆଇଡେଣ୍ଟିଫାୟର ଜାନଲ, ଅପରେଟର ଜାନଲ। ନେକ୍ସଟ ଆସମା ଆମେ କେନି କି ଲିଟରାଲ୍ସ। ଲିଟରାଲ୍ସ ବେଲେ କାଣା? ଇ ଯେନ୍ ଭ୍ୟାଲୁ 10, 5, ଇ ଯେନ୍ ଭ୍ୟାଲୁ ଆମେ ଡିଫାଇନ୍ କଲା, ଇ ଭ୍ୟାଲୁ ମାନକୁ କାଣା କୁହାଯାଏସି? ଲିଟରାଲ୍ସ ବୋଲି କୁହାଯାଏସି ପିଲେ। ଇ ଯେତେ ବି ଅପରେସନ, ଯେତେ ବି ଜାଗାରେ ବି ଆମେ A ଦେଖମା, A କେ ଯେନ୍ ବି ପ୍ଲସ୍ କରୁ, ମାଇନସ୍ କରୁ, ମଲ୍ଟିପ୍ଲିକେସନ କରୁ, ତାର ସବୁ ଜାଗାରେ A ର ଭ୍ୟାଲୁଟା 10 ଏକା ରହବା ନା ପିଲେ? ତ ହେ ଯେନ୍ ଭ୍ୟାଲୁ 10 ଯେନ୍ ଅଛେ ନା, ତାକେ ହିଁ କୁହାଯାଏସି କାଣା? ଲିଟରାଲ୍ସ ବୋଲିକିନା। ଓକେ, ଦେନ୍ ତାପରେ ଦେଖ ସେପାରେଟର। ସେପାରେଟର ବେଲେ କାଣା? ଯେ କି ସେପାରେଟ କରୁଛେ, ଯେନ୍ତା କି ଲାଇକ୍ ସିମ୍ବଲ ମାନେ, ଏଇ ଜାଗାରେ ଆମେ ବ୍ରାକେଟ ଦେଇଛୁ। ଦେଖ ପିଲେ, ଇ ଯେନ୍ କ୍ଲାସରେ ଷ୍ଟାର୍ଟିଂ କଲି ଗୁଟେ ବ୍ରାକେଟ, ଇତାର ବ୍ରାକେଟର କ୍ଲୋଜିଂଟା ଇ ଜାଗାରେ ହେଇଛେ, ହେଲା। ଇନ ପବ୍ଲିକ ଷ୍ଟାଟିକ ଭଏଡ ମେନ୍ ଯେନ୍ ମେନ୍ ଫଙ୍କସନଟା ଡିକ୍ଲେୟାର କଲି, ଇତାର ବ୍ରାକେଟଟା କ୍ଲୋଜିଂ ଇ ଜାଗାରେ ହେଲା। ବୁଝି ହେଲା ପିଲେ ମୁଇଁ କାଣା କହୁଛେଁ? ତ ଇ ଯେନ୍ ସେମିକଲନ ଯେନ୍ ୟୁଜ କରୁଛେଁ, ହେଲା, ଇ ଯେନ୍ କମା ଯେନ୍ ୟୁଜ କଲି, ଇଟା ସବୁ ଇ ଯେନ୍ ବ୍ରାକେଟ ମାନେ ଯେନ୍ ଇଟା ୟୁଜ କରିଛେଁ, ଇଟା ସବୁ ଗୁଟେ ଗୁଟେ କାଣା ହେବା ପିଲେ? ସେପାରେଟର କୁହାଯାଏସି ତାକେ। ବୁଝି ହେଲା? ସେପାରେଟର ବେଲେ କାଣା? ସିମ୍ବଲ୍ସ, ବ୍ରାକେଟ, ତମେ କଲନ ହେଇଗଲା, କମା ହେଇଗଲା, ଫୁଲ ଷ୍ଟପ୍ ହେଲା, ହେଲା, ସେମିକଲନ ହେଲା, ଇ ସବୁ ଗୁଟେ ଗୁଟେ କାଣା ହେବା? ସେପାରେଟର, ଅର୍ ତାକେ ପଙ୍କ୍ଚୁଏଟର୍ସ ବୋଲି ବି କୁହାଯାଏସି ପିଲେ। ବୁଝି ହେଲା? ଆଉ ଗୁଟେ ଜିନିଷ ଜାନିଥ, ଭେରିଏବଲ ବୋଲି ବି ଆମେ ଗୁଟେ ୱାର୍ଡଟେ କହେସୁ। ଭେରିଏବଲ ବି ଗୁଟେ ଆମର ପ୍ରୋଗ୍ରାମିଂରେ ଟର୍ମର ବହୁତ ଇମ୍ପୋର୍ଟାଣ୍ଟ କନସେପ୍ଟ, ତାର ରୋଲଟା ପ୍ଲେ କରସି। ଭେରିଏବଲ ଆଉ ଗୁଟେ ହେଲା ଅପରେଣ୍ଡ। ଯେହେତୁ ଅପରେଟର ଜାନଲାନ, ତ ଅପରେଣ୍ଡ ବି ଆମେ ଜାନିଥୁ। ହେଲା, ଅପରେଣ୍ଡ ବେଲେ କାଣା ବୋଇଲେ ମୁଇଁ ସିମ୍ପଲ କହି ଦଉଛେଁ। ଦେଖ, ଇନ ଯେନ୍ତା ଲେଖିଥିଲା ଆମେ a plus b ବୋଲି ଯେନ୍ ଲେଖଲା, ଇ a ଆଉ b ଟା ଦୁଇଟା କାଣା ହେ? ଅପରେଣ୍ଡ ହେ। ବଟ୍ ଇ ଯେନ୍ ପ୍ଲସ୍ ଯେନ୍ ଦେଇଛୁ, ଇଟାକେ କାଣା କୁହାଯାଏସି? ଅପରେଟର କୁହାଯାଏସି। ଏବେ ମୁଇଁ ତମକୁ କହିଥିଲି, ଇ ଯେନ୍ ପ୍ଲସ୍ ସିମ୍ବଲଟା, ଇଟା ହେଲା ଅପରେଟର, ଆଉ ତାର ସାଙ୍ଗେ ଯେନ୍ ଅପରେସନଟା ପରଫର୍ମ କରୁଛୁ ଆମେ, ତ ସେ ଦୁଇ ଜଣ ହେବେ କାଣା? ଅପରେଣ୍ଡ। ବୁଝି ହେଲା? ସିଙ୍ଗଲ ଅପରେଣ୍ଡ ବି ଥିସି, a plus ଦିଆ ହେଇଥିବା, ସେଟା ବି ଚଲବା ପିଲେ। ଓକେ, ତ ପ୍ଲସ୍ ସିମ୍ବଲଟା କାଣା? ଅପରେଟର, ଆଉ a ଆଉ b ଟା ହେଲା କାଣା? ଅପରେଣ୍ଡ କୁହାଯାଏସି ତାକେ, ଅପରେଣ୍ଡ। ହେଲା, ଯାହାର ଥ୍ରୁରୁ ଅପରେସନ ପରଫର୍ମ କରାଯିବା, ସେଟା ହେଲା ଅପରେଣ୍ଡ। ଓକେ, ଭେରିଏବଲ ବେଲେ କାଣା? ଇନ ଯେ ଲେଖିଛେ ଦେଖ, a is equal to 10। a ଟା ଗୁଟେ ମୁଇଁ ଏବେ କାଣା ବୋଲି କହିଥିଲି? ଆଇଡେଣ୍ଟିଫାୟର ବୋଲି କହିଥିଲି। ବଟ୍ ଏ ପୁରା ଟୋଟାଲ ଷ୍ଟେଟମେଣ୍ଟ ଯଦି ଦେଖମା, a is equal to 10 ବୋଲି ଯଦି ଦେଖମା ବେଲେ 10 ଗୁଟେ କାଣା ପିଲେ? ଗୁଟେ ଭ୍ୟାଲୁ ହେ, ଯାହାକେ ଆମେ ଲିଟରାଲ୍ସ ବୋଲି କହୁଛୁ। ହେଲା, ଗୁଟେ ଭ୍ୟାଲୁକେ ଯେନ୍ ଜାଗାରେ ଆମେ ଷ୍ଟୋର କରିକିନା ରଖୁଛୁ, ତାକେ ହିଁ କୁହାଯାଏସି କାଣା? ଭେରିଏବଲ। ସୋର ରଖିଥ ସବୁବେଲେ, ଏ 10 ର ଭ୍ୟାଲୁଟା କାହାର ଜାଗାରେ ଷ୍ଟୋର ହେଇକିନା ଅଛେ? a ର ଜାଗାରେ ଷ୍ଟୋର ହେଇକିନା ଅଛେ। ତ ମୁଇଁ ଯଦି ତମକୁ ପଚରାମି a ବେଲେ କେତେ ବେଲେ ତମେ କାଣା କହବ? 10 ବୋଲି କହବ। ତ a ର ଭ୍ୟାଲୁ ହେଲା କେତେ ପିଲେ? 10। ତ ଜାନି ପାରଲ, ଇ 10 ଯେନ୍ ଅଛେ, ଇଟା ହେଲା କାଣା? ଭ୍ୟାଲୁ। ହେଲା, ଆଉ ଇ ଯେନ୍ a ବୋଲି ଯେନ୍ ଲେଖିଛୁ, ଇଟା ଗୁଟେ କାଣା? ଭେରିଏବଲ, ଯେନ୍ ଜାଗାରେ କି ଆମେ କିଛି ଆମାଉଣ୍ଟ ଅଫ ଭ୍ୟାଲୁକେ ଆମେ ଷ୍ଟୋର କରି ରଖି ପାରସୁଁ, ତାକେ କୁହାଯାଏସି କାଣା? ଭେରିଏବଲ। କ୍ଲିୟର ପିଲେ? ତ ଟୋଟାଲ ମୁଇଁ ଯେନ୍ ପାଞ୍ଚଟା ଛଅଟା କନସେପ୍ଟ ଯେନ୍ ମୁଇଁ ଟୋକେନ୍ସର ବତାଲି, ଇ ସବୁଟା ପୁରା ଇମ୍ପୋର୍ଟାଣ୍ଟ କନସେପ୍ଟ ହେ। ହେଲା, ତ ଆମେ one by one, one by one ଗୁଟେ ଗୁଟେ କିନା ଫିର ସେ ପଢ଼ିତେ ଯିମା। ବଟ୍ ଟ୍ରାଏ କର ଗୁଟେ ଜିନିଷ କି ଯେ ଆମେ ଯାହା ବି କନସେପ୍ଟ ପଢ଼ୁଛୁ, ଯାହା ବି କନସେପ୍ଟ ଦେଖୁଛୁ, ବୁଝବାର୍ ଲାଗି ଟ୍ରାଏ କର ପିଲେ। ମୁଇଁ ବାର ବାର କହୁଛେ, ଜାଭା ପ୍ରୋଗ୍ରାମିଂ ବହୁତ ଇମ୍ପୋର୍ଟାଣ୍ଟ କନସେପ୍ଟ। ଗୁଟେ ବି କ୍ଲାସ ଯଦି ସ୍କିପ୍ ହେଲା ନା, ଦେନ୍ ଆଗରଟା କିଛି ବି ବୁଝି ନି ପାର। ବୁଝିପାରିଲ ତ ଏବେ? ହେଲା, ଇ ଭିତରେ ମୁଇଁ ତମକୁ ଦେଖେଇଦେଲି କି ଯେ କେନ୍ କେନ୍ ଜାଗାରେ ଆମେ କେନ୍ କେନ୍ଟା ଆମେ ୟୁଜ୍ କରୁଛୁ। ବୁଝି ହେଲା? ତ ଇ ଯେନ୍ ଆମେ ଗୁଟେ ଗୁଟେ ସ୍ମଲେଷ୍ଟ ସବୁକେ ୟୁଜ୍ କଲା, ସ୍ମଲେଷ୍ଟ ୟୁନିଟ୍ ଆଏ କି ନି ସେ, ମାନେ ସ୍ମଲେଷ୍ଟ ଏଲିମେଣ୍ଟ ଆଏ କି ନି ସେ, ତ ସେଇ ସ୍ମଲେଷ୍ଟ ଏଲିମେଣ୍ଟକେ ଆମେ ଏକା କାଣା କହୁଛୁ? ଟୋକେନ୍ସ ବୋଲି କହୁଛୁ ପିଲେ। କ୍ଲିୟର ବୁଝି ହେଲା? ତ ଏତ୍କି ଆଜିର ଟପିକରେ ଏତ୍କି ଥିଲା, ଟୋକେନ୍ସ କାଣା ଆଉ ଟାଇପ୍ସ ଅଫ ଟୋକେନ୍ସ ଆମେ ଯେନ୍ଟା ପଢ଼ଲା ସେତ୍କି ଥିଲା ପିଲେ। ହେଲା, ମୁଇଁ ତମକୁ ଗୁଟେ ପ୍ରୋଗ୍ରାମିଂର one by one, one by one ମୁଇଁ ଡିଫାଇନ୍ କରିକି ବତେଇଦେଲି। ଯାହାର ଯେତେ ବି ଡାଉଟ୍ ଥିବା, କିଛି ବି ପ୍ରୋବ୍ଲେମ୍ ଯଦି ଆସଲା, ଦେନ୍ ମତେ ଡାଇରେକ୍ଟଲି କମେଣ୍ଟ ସେକ୍ସନରେ ଲେଖିକିନା ବତେଇଦେବ ପିଲେ, ୟା ଫିର ହ୍ୱାଟ୍ସଆପ୍ ଗ୍ରୁପରେ ମେସେଜଟେ ଦେଇଦେବ କି ଯେ ସାର୍ ଏଇଟା ଡାଉଟ୍ ଅଛି ବୋଲିକିନା। ବୁଝି ହେଲା? ଆଉ ଯେତେ ବି ଷ୍ଟୁଡେଣ୍ଟ ସବସ୍କ୍ରାଇବ୍ ନାଇଁ କରବାର୍ ଦେଲି ଚ୍ୟାନେଲକେ, ଆଉ ଯେତେ ବି ସେୟାର ନାଇଁ କରବାର୍ ଦେଲି, ସେୟାର ଜଲଦି କରିଦିଅ ପିଲେ। ତୁମର ଫ୍ରେଣ୍ଡସ୍ ମାନଙ୍କୁ ଜଲଦି ଜଏନ୍ କରିଦିଅ, ତ ବେଟର ହିସାବରେ ଆମେ ଆଉ ଟିକେ ଡିସ୍କସନ୍ କରିକି ତାଙ୍କର ସାଙ୍ଗେ ୱାନ୍ ବାଇ ୱାନ୍ ଇଣ୍ଟରାକ୍ସନ୍ କରିକି ଆମେ ବୁଝି ପାରମା। କ୍ଲିୟର? ସରିଲା? ହେଲା, ତ ଟପିକ ଏତ୍କି ଥିଲା ଟୋକେନ୍ସ। ତ ଟୋକେନ୍ସ ଭଲସେ ଟିକେ ବୁଝିଦେବ ବୋଲେ, ଭଲସେ ପଢ଼ିଦେବ। କିଛି ଡାଉଟ୍ ଥିବା ମତେ କମେଣ୍ଟ ସେକ୍ସନରେ ବତେଇଦେବ। ଓକେ, ଭିଡ଼ିଓ ଯଦି ଭଲ ଲାଗଲା ଲାଇକ୍ ଟିକେ କରିଦେବ ବୋଲେ। Okay, thank you.